ହ୍ୟାଲୋ ଫ୍ରେଣ୍ଡସ୍, ଆଜି ଆପଣମାନଙ୍କୁ ଅନିତା ରୋଲି ଆଣ୍ଡ ସ୍ୱରୂପ୍ସ ଲାଇଫ୍ସକେ ସ୍ୱାଗତ କରୁଛେଁ। ଆଜିର୍ ଭିଡ଼ିଓରେ ଦୁଇ ଅଙ୍କ ବିଶିଷ୍ଟ ସଂଖ୍ୟାର ଫେଡ଼ାଣ ବା ବିୟୋଗ ଅତି ସହଜରେ ଛାତ୍ରଛାତ୍ରୀମାନେ କେନ୍ତା କରି କରିପାରବେ, ସେଥିର୍ଲାଗି ଆଜି ଇ ଭିଡ଼ିଓ ମାଧ୍ୟମରେ ମୁଇଁ ଜଣାବାର୍କେ ଯାଉଛେଁ। ଆଉ ବେଶୀ କରି ମୁଇଁ ଅନୁରୋଧ କରମି, ବାପା ମା ଆଉ ପ୍ରଥମ ଦ୍ୱିତୀୟ ଶ୍ରେଣୀର ଛାତ୍ରଛାତ୍ରୀମାନେ ଆଉ ଭିଡ଼ିଓ କେନ୍ତା ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍, ବେଲ୍ ଆଇକନ୍କେ କ୍ଲିକ୍ କରି ଅଲ୍ ନୋଟିଫିକେସନ୍ ପ୍ରେସ୍ କରୁନ୍, ଯେନ୍ତାକି ନୂଆ ନୂଆ ଭିଡ଼ିଓ ଆପଣମାନଙ୍କର୍ ନିକେ ପହଞ୍ଚି ପାରବା। ତ ଚାଲୁନ୍ ଦେଖମା। ତ ଦେଖୁନ୍, ମୁଇଁ ଆଗରୁ କେତେଟା ପ୍ରଶ୍ନ ଲେଖିଛେଁ, ମାନେ ଇ ଫେଡ଼ାଣ ଯେତେବେଲେ କରସନ୍ ଛାତ୍ରଛାତ୍ରୀମାନେ, ବେଶୀ କରି ପ୍ରଥମ ଦ୍ୱିତୀୟ ଶ୍ରେଣୀର, ତ ସେମାନେ ଗୁନ୍ଦଲି ଯାଏସନ୍। ମାନେ ଗାର ଘିଚବେ, ଗାର ଘିଚିକରି କଲା ବେଲକେ ସେମାନଙ୍କୁ ବହୁତ ଡିଫିକଲ୍ଟ, ବହୁତ କଠିନ ଲାଗ୍ସି କରବାର୍ ଲାଗି। ତ ଆଜି ସେ ଫେଡ଼ାଣକେ ମୁଇଁ ଆଜି କେନ୍ତା କରି ଆମେ ଇଜିରେ କରିପାରମା, ସହଜରେ କରିପାରମା, ଆଜି ଭିଡ଼ିଓର ଉଦ୍ଦେଶ୍ୟ ହଉଛେ ଇଟା। ତ ବାପା ମା ବି ଭଲ୍ କରି ଜାଣିଗଲେ ନିଜର୍ ପିଲା ଛୁଆମାନଙ୍କୁ ବି ବତେଇ ପାରବେ। ଆଉ ଦେଖୁନ୍, ପହଲା ଆମେ ଶିଖାବାର୍ ଅଛେ, ପହଲା ଏକକ ଘର ଆଡ଼ୁ ଫେଡ଼ାଣ କରାହେବା। ତ ଫେଡ଼ାଣ ବା କଟାଣର ମାନେ ହଉଛେ, ଆମେ ସାନ୍ ସଂଖ୍ୟାରୁ ବଡ଼୍ ସଂଖ୍ୟା ତ ନାଇଁ ହୁଏ, ମାନେ ବଡ଼୍ ସଂଖ୍ୟାରୁ ସାନ୍ ସଂଖ୍ୟାକେ କଟାଣ କରାଯାଏସି ବା ଫେଡ଼ାଣ କରାଯାଏସି। ତ ଏକକ ଘରେ ଆମେ ଯଦି ଦେଖମା ବୋଲେ, ଉପରେ ଅଛେ 2 ଆର୍ ତଲେ ଅଛେ 8। ତ ଆମେ କେନ୍ତା କରି କଟାଣ କରିପାରମା? ତ ଆମେ ଶିଖାମା ପହେଲା, ଇ ଯେନ୍ 2 ଅଛେ, 2କେ ଆମେ ପହେଲା ଇନ ଲେଖିଦେମା। ଲେଖି ସାରିଲା ପରେ ଆମେ ସେମାନଙ୍କୁ କୌତିକିଆ ଭାଷା, ମାନେ ଯେନ୍ତା ସେମାନଙ୍କୁ ଟିକେ ଇଜି ଲାଗ୍ବା, ସେନ୍ତା ହିସାବେ କର୍ମା ଆମେ। ତ 2 କାଣା କରବା, ଦଶକ ଘର 5କେ ସେ 1 ଉଧାର ମାଗବା। ତ ଯେତେବେଲେ 5 ଉଧାର ମାଗବା, ଇନ ଆମେ 1ଟେ ଲେଖିଦେମା ଇନ। 2 ଉଧାର ମାଗବା 5କେ, ତ 5 1ଟେ ଦେଲା, ମାନେ ଆମେ ତାଙ୍କୁ କହମା, ଏଟା 2 ଜାଗାରେ 12 ହେଇଗଲା। ଆଉ 5ରୁ 1 ଗଲା, ମାନେ 5ର ପୂର୍ବବର୍ତ୍ତୀକେ କହମା ଆମେ। ଇନ ପୂର୍ବବର୍ତ୍ତୀ ସଂଖ୍ୟାର ବି ଧାରଣା ପାଇବେ ସେମାନେ। ତ 5ର ପୂର୍ବବର୍ତ୍ତୀ ସଂଖ୍ୟା 4, ଇନ ଲେଖିଦେମା ଆମେ 4। ତ ତାପରେ ଆମେ କାଣା କର୍ମା, ଇ ସଂଖ୍ୟାକେ ଆମେ କାଟିଦେମା ଏଟାକେ। ତ ତାଙ୍କୁ ଫେର୍ କହମା ପିଲାମାନକେ ଯେ ତଲେ ଯେନ୍ 8 ଅଛେ, ଆମେ 8ରୁ 12କେ ଗଣମା, 8 ପରେ 12 ତକ୍ ଗଣମା ଆମେ। ତ ସେମାନେ ଆଙ୍ଗ୍ଠି ବାହାର କରି ଗଣବେ, 8 ପରେ 9, 10, 11, 12, ମାନେ ଯେନ୍ଟା କି ହେଲା 4 ହେଲା, ଇନ ଆମେ ଲେଖ୍ମା 4। ତାପରେ ତଲେ 3 ଅଛେ, ଉପରେ 4 ଅଛେ, 3 ପରେ ଆମେ 4 ତକ୍ ଗଣମା। 3 ପରେ 4 ମାନେ 3ର ପରବର୍ତ୍ତୀ ସଂଖ୍ୟା ସେମାନେ ଜାଣିଥିବେ। 3ର ପରବର୍ତ୍ତୀ 4 ମାନେ 1 ହେଲା, ଇନ ଆମେ ଲେଖିଦେମା 1। ଆଉ ଗୁଟେ ଦେଖୁନ୍ ପ୍ରଶ୍ନ ଅଛେ, ଇନ ଅଛେ ଏକକ ଘରେ 4, ଇନ ଅଛେ ଏକକ ଘରେ 9। ଇଟା ବି ସାନ୍ ଏ, 4 ସାନ୍, 9 ବଡ଼୍। ତ ଆମେ କାଣା କର୍ମା, 4କେ ପହଲା ଇନ ଲେଖିଦେମା। ତ 4 7କେ 1 ଉଧାର ମାଗବା, ତ ଯେତେବେଲେ 7 1 ଦେବା, ଇନ ହେଇଗଲା 14। ତ 7ରୁ 1 ଗଲା ମାନେ ତାର୍ ପୂର୍ବବର୍ତ୍ତୀ ସଂଖ୍ୟା ହଉଛେ 6। ତାପରେ ଆମେ ଇଟାକେ କାଟିଦେମା ଆମେ। ତାପରେ 9ରୁ ଆମେ 14 ତକ୍ ଗଣମା ଆମେ। ଧ୍ୟାନ ଦେବେ, ଯେତ୍କି ସଂଖ୍ୟା ହେଲା ସେତ୍କି ସଂଖ୍ୟା ତକ୍ ସେମାନେ ଗଣବେ। ତ 9ରୁ 14 ମାନେ 9 ପରେ ଗଣବେ, 9କେ ଗଣଲେ ଭୁଲ୍ ହେଇଯିବା। 9 ପରେ 10, 11, 12, 13, 14, ମାନେ ପାଞ୍ଚଟା, ମାନେ 5 ହେଲା ଇନ, ଇନ ଲେଖିଦେମା ଆମେ 5। ଠିକ୍ ସେନ୍ତା ଦଶକ ଘରକେ ଆମା, ଇନ ଅଛେ 3, ଉପରେ ଅଛେ 6, ତ 3 ପରେ 6 ତକ୍ ଗଣବାର୍ ଲାଗି କହମା। ତ 3 ପରେ 4, 5, 6, ମାନେ ତିନଟା ହେଲା, ଇନ ଲେଖିଦେବେ 3। ତାପରେ ଆଉ ଗୁଟେ ଦେଖୁନ୍, ନମ୍ବର ଦେଖୁନ୍, ଇନ ଅଛେ 5, ଇନ ଅଛେ 7, ଇଟା ବି ଉପର ସଂଖ୍ୟା ସାନ୍ ଏ, ତଲର ସଂଖ୍ୟା ବଡ଼ ଏ। ଠିକ୍ ସେନ୍ତା ପହଲା 5କେ ଲେଖିଦେମା ଇନ। 5 ଫେର୍ ଉଧାର ମାଗବା 6କେ, ତ 6 1 ଉଧାର ଦେବା, 1 ଦେଲା, ତାରେ 6ରୁ 1 ଗଲେ ହେଲା 5। ତାପରେ ଆମେ ଏଟାକେ କାଟିଦେମା ଏଇଟା। ତ 7ରୁ ଆମେ 15 ଗଣମା, 7ରୁ 15 ଗଲେ 7 ପରେ ଗଣବେ 8, 9, 10, 11, 12, 13, 14, 15, ମାନେ ଯେନ୍ଟାକି 8 ହେବା। ତାପରେ 4ରୁ 5 ଗଣବେ, ମାନେ ଧ୍ୟାନ ଦେବେ, ଯେତ୍କି ସଂଖ୍ୟା ଅଛେ ସେତ୍କି ତ ଗଣବେ, ଆଉ ଯଦି ଅଧିକା ଗଣିଦେବେ କଟାଣ ଭୁଲ୍ ହେଇଯିବା। ତ 4ର ମାନେ ଉପରେ ଅଛେ 5, ତ 4ରୁ 5 ଗଣବେ, 4ରୁ 5 ଗଲେ ହେଲା, ମାନେ 4ର ପରବର୍ତ୍ତୀ 1, ମାନେ ଇନ ଲେଖବେ 1। ତାପରେ ଦେଖୁନ୍, ଆଉ ଗୁଟେ ନମ୍ବର ଦେଖୁନ୍, ଇନ ଅଛେ 3, ତଲେ ଅଛେ 9, ମାନେ 3 ସାନ୍ ଏ, 9 ବଡ଼ ଏ। ତ ଆମେ ଏଟାକେ କାଣା କର୍ମା? ପହଲା 3କେ ଲେଖିଦେମା, ଫେର୍ 3 8କେ ଉଧାର ମାଗବା, 8 ଉଧାର ମାଗଲେ 1 ଦେଲା, 8ରୁ 1 ଗଲେ ଇନ ହେଲା 7, ଏଟାକେ ଆମେ କାଟିଦେମା ଏଟାକେ। ତାପରେ ଆମେ 9ରୁ 13 ଗଣମା, 9 ପରେ 10, 11, 12, 13, ଯେନ୍ଟାକି ଛାତ୍ରଛାତ୍ରୀମାନେ ଆରାମସେ ଗଣି ପାରବେ ବି କହି ପାରବେ, ସେମାନଙ୍କୁ ଇଜି ବି ଲାଗ୍ବା। ତ 13ରୁ 9 ଗଲେ ହେଲା 4। ଠିକ୍ ସେନ୍ତା ଉପରେ ଅଛେ 7, ତଲେ ଅଛେ 5, ତ 5ରୁ 7 ତକ୍ ଗଣବେ, 5 ପରେ 6, 7, ମାନେ ଦୁଇଟା ଆଙ୍ଗ୍ଠି ହେଲା, 2 ଲେଖ୍ବେ। ତ ଏନ୍ତା କରି ସେମାନେ ଅଭ୍ୟାସ କଲେ ଅତି ସହଜରେ ସେମାନଙ୍କୁ ଫେଡ଼ାଣ କରବାର୍ ଲାଗି ସହଜ ଲାଗ୍ବା। ଆଉ ବାରମ୍ବାର ଅଭ୍ୟାସ କଲେ ଇଟା ମାନେ ନୂଆ ନୂଆ ଜାନବାର୍ ଲାଗି ଇ ମାଧ୍ୟମଟା କରାଯାଇଛେ ଇଟା। ଆଉ ବେଶୀ କରି ଇଟା ପ୍ରଥମ ଶ୍ରେଣୀ, ଦ୍ୱିତୀୟ ଶ୍ରେଣୀ ଛାତ୍ରଛାତ୍ରୀମାନକେ ମୁଇଁ ବେଶୀ ଅନୁରୋଧ କରମି, ସେମାନେ ଇ ସହଜରେ କେନାରି ଫେଡ଼ାଣ ଶିଖ୍ବେ, ଇଟା ଅଭ୍ୟାସ କରୁନ୍। ଆଉ ଧୀରେ ଧୀରେ ଅଭ୍ୟାସ ହେଇଗଲେ ସେମାନେ ବଡ଼ ବଡ଼ କଟାଣ ମାନେ ବି, ଫେଡ଼ାଣ ମାନେ ବି ଜାନିପାରବେ। ତ ଠିକ୍ ଅଛେ, ରହେଲି, ନମସ୍କାର।